ଜୁହାର, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେ। ତ ଦେଖ, ମୁଇଁ ଖଡ଼ିଆରୁ ଶାଗ ସବଜି ବି ଧରି ଆସିନି। ତ ଦେଖି ପାରୁଥିବ, ଆମର୍ ସାଇଡ୍ ଏନ୍ତି କୁହୁଡ଼ି ଚାପୁଛେ ହୋ, ତମର୍ ସାଇଡ୍ କେନ୍ତା ଚାପୁଛେ ଯେ? ତାପରେ ସେନୁ ମୁଇଁ ଆମର୍ ଗାଁକେ ପଲେଇଆସିନି। ଦେଖୁଛ ତ, ସପ୍ଲାଇ ପାଏନ୍ ଦଉଛେ, ଏନ୍ତା ଛିନା ଯାସି। ତାପରେ ଦେଖନ୍, ଆମର୍ ପାର୍ଟନର ଗୁଟେ ସାଇକଲ ଥି ଆସିଛନ୍। ଆମେ ତ ଶୀତେ ସକାଲ ସକାଲ, ତମର୍ ଫାଲ୍ ଶୀତ କରୁଛେ କେଁ? ଦେଖୁଛ ତ, ଇ ଭିଣିଆକେ ଶୀତ ନାଇଁ କରବାର୍। ଦେଖୁଛ ତ, ମହାପୁରୁଷ ଗୁଟେ, ସେମାନକେ ଶୀତ ନାଇଁ କରବାର୍। ତାପରେ ଶାଗ ସବଜି ବିକି କରି ମୁଇଁ ଆସି ଆମର୍ ଜୋରକେ ଗାଧି। ତ ଦେଖି ପାରୁଥିବ, ଆମର୍ ଜୋରର ଏନ୍ତା ହାଲତ ଅଛେ, ଇନ ଆମେ ଗାଧସୁଁ ହୋ। ତ ସେନୁ ଆମେ ପଲେଇ ଆସୁଁ ଆମର୍ ଛକ୍କେ, ଯେନ ମୁଇଁ ଗୁପଚୁପ୍ ଦୁକାନ ଦେସି ହୋ। ଆପଣମାନକେ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, କମେଣ୍ଟ ଗୁଟେ କରିଦେବ, ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବ, ଫେସବୁକ୍ ଥି ଦେଖୁଛ ବେଲେ ଫଲୋ କରିଦେବ। ତ ସେନ ଆମର୍ ଦୁକାନ ଖୋଲା ଯାଏସି। ତାପରେ ସେନୁ ଆମେ ପଲେଇ ଯାଏସୁଁ ରାନୀମୁଣ୍ଡା। ଦେଖୁଛ, ଆମର୍ ବାବୁ ହାଏ କରୁଛେ। ତ ରାନୀମୁଣ୍ଡା କାକି ଘର୍, ତାକର୍ ମା ଘର୍ ପହଞ୍ଚି ଯାଏସୁଁ, ସେଟା କାକି ହେ। ତ ସେଟା ଆମର୍ ବାବୁକେ, ଆମର୍ ମାମା ଘର୍, ତାକର୍ ବାବୁର୍ ସାଇକଲ ଟିକେ ବସାସୁଁ, ତ ଲାଜେଇ ଯାଉଛେ, ଦେଖୁଛ ତ କେନ୍ ପ୍ରକାର। ତ ସେନ ଗୁଟେ ଭାଇ ଅଛେ, ତାକର୍ ସାଇକଲ ହେ, ତ ସେମାନେ ବୋଲଛନ୍। ତାପରେ ସେନୁ ଆମେ ବାହାରି ଯାଏସୁଁ 360 ସ୍ପିଡ୍ ନେ। ଦେଖୁଛ କେନ୍ ପ୍ରକାର ଆମେ ଯାଉଛୁଁ ଯେ। ତ ଇଟା ରାନୀମୁଣ୍ଡା ଛକ୍ ଦେଖୁଛ, ଇନ ଗୁଟେ ବରଗଛ ଅଛେ। ତ ସେନୁ ଇଟା ଦେଖ, ଏନ୍ତା ଭ୍ୟୁ ଅଛେ, ମାନେ ଖମତେରରୁ ରାନୀମୁଣ୍ଡା ଯିମ ମାନେ ଏନ୍ତା ମାନେ ବହୁତ ସୁନ୍ଦର ହେଇକରି। ଦେଖୁଛ, ତାରା ତାରା ଗଛ ଅଛେ, ପୁରା ବହୁତ ଭଲ୍ ଦିଶୁଛେ। ଦେଖୁଛ ତ, ପୁରା ମାନେ ଏତେ ସୁନ୍ଦର ଲାଗୁଛେ ଯେ। ଦେଖୁଛ ତ, ଆମର୍ ବଡୁ ଘର୍ ଗୁଟେ କେନ୍ ପ୍ରକାର ଲେହେର୍ କରିଛ। ତ ଚାଲ ଯିମା। ବହୁତ ପୁରା ମାନେ ଧାନ୍ କରିକିନା ଡୁଲିନ ହିର୍‌ନ ଇଟା ମାନେ ଲେହେର୍ କରିଛନ୍। ଦେଖୁଛ ତ, ଦେଖିଦିଅ, ଆମର୍ ମାମୁଁ ଗୁଟେ କେନ୍ ପ୍ରକାର ମାନେ ଶୋଇଛନ୍ ଯେ। ଦେଖ, ଧାନ୍ କାଟିକିନା ମାନେ ଖାଇ ଚୁଟିଆ ଲାଗେ ନା, ମାନେ ଖାନା ଖାଇକରି। ଇଟା ଆମର୍ ନନା ଗୁଟେ। ତ ଦେଖ, ଇଟା ଆମର୍ ବଡୁ ଘର୍ ମାନେ କେନ୍ତା ମାନେ ଆଇଡ଼ିଆ ଅଛେ ତାକର୍, ଧାନ୍ କରିଛନ୍ ଡୁଲିନ। ଇଟା ତାକର୍ ଚୁଆଁ ଗୁଟେ ଦେଖିଦିଅ, କେତେ ଭଲ୍ ଦିଶୁଛେ ପୁରା ଚୁଆଁ। ଆମେ ଛୋଟ୍ ବେଲେ ଗାଧି ଆସୁଁ ଏଇ ଚୁଆଁକେ। ତ ଦେଖୁଛ ତ କେନ୍ ପ୍ରକାର ଲେହେର୍ କରିଛନ୍। ତ ସେନ ଧାନ୍ କଟା ଲୋକ୍ ଅଛନ୍, ଚାଲ ଯିମା। ତ ଦେଖି ପାରଛ, ସେନ କିଏ ଅଛେ ଯେ ଦେଖି ଯିମା ଚାଲ। ତ ଆମର୍ ମା ଅଛନ୍ ଇନ, ଧାନ୍ କାଟି ଆସିଛନ୍। କେନ୍ କାଜେ ବେଲେ ଧାନ୍ ଯାହା ହେଲେ ବି ଘରେ ଟିକେ ଥିବାର କଥା, ଆମର୍ ତ ଖେତ୍ ନାଇନ। ତ ଦେଖୁଛ କେନ୍ ପ୍ରକାର ଧାନ୍ କାଟି ଆନି, ସେମାନକେ ଭାତ୍ ଆନି ଦେଇଥିଲି। ତ ସେନୁ ମୁଇଁ ଗୁପଚୁପ୍ ଠେଲା ଧରିକିନି ଦେଖୁଛ ରାତି ଗଲାନ, ଆମର୍ ଗାଁନ ଏଇଟା ମାନେ ଆସିଗଲନ। ତ ଭିଡ଼ିଓ ଏତ୍କି ହେ, ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, କମେଣ୍ଟ ଗୁଟେ କରିଦେବ ପ୍ଲିଜ୍ ଭାଇ। ଆପଣମାନଙ୍କର ସପୋର୍ଟ କିଛି ଗୁଟେ କେବେ ଗୁଟେ।